ନାଇଁ, ଆମର ଲୋକକୁ କାଁ ଖାଇ ଦେମୁ? ଯେନ୍ଟା ଅଛେ, ବିରୋଧୀ ପାର୍ଟିକେ ଖାଇ ଦେମା। ଠିକ୍ ଅଛେ, ବିରୋଧୀ ପାର୍ଟି ଖେଲବାର ମନେ ଅଛ। ଆଜକା ସବୁ ମା ମାନକୁ ଅନୁରୋଧ ହେ, କାଏଲ୍ ଠାନୁରେ କିଏ ସକାଲୁ ଉଠିକରି ଚାହା, ପାଏନ୍, ମୁଢ଼ି, ଚକେଲ କିଛି ନା କରବ। ସବେ ମଜା କାକୁଲେ ଆସିକରି ପିଢ଼ା ମାନକେ ବସିଥିବ, ଇ ଉପରେ କୁଏତ କର କବାର ଦେମା। ଶୁଣ ତ ହୋ ଭାଇ। ସକାଲୁ ଉଠିକରି ପିଠା ଟିକେ ବାଟି ଦେଖବ ତ ଶିଳ୍ପତି। ଶୁଣ ତ, ଆମେ କା ପିଠା ବାଟମୁ ଯେ, ବୁଦ୍ଧି, ଆମର କା ବୁଦ୍ଧି ଭରିଛେ। ତୁମେ ଚାହା ପାଏନ୍ ନାଇଁ ବନାବ, ମୁଢ଼ି ଲିଆ ନାଇଁ ଆନବ, ପିଠା ବି ନାଇଁ ବାଟବ, ଲେକିନ୍ ସକାଲୁ ଜୁଲଜୁଲୁ ପହଲା ଖାଲି ପେଟେ ମଦ ପିଇ ଗଲେ ଗାଲି ବି ନାଇଁ ଦେବ। ଆମେ ଯେନ୍ ଆଡୁ ଆମର ଚାହା ବନଉ, ଆମେ ମହୁଲର ଚାହା ପିଉ ବା ଚାହା ପତିର ଚାହା ପିଉ, ଲେକିନ୍ ତୁମେ ନାଇଁ ଗାଲି ଦେବ। ଇଟା ସତ୍ କଥା କହି ନଉଛେ, ମାନେ ପଟି।